ତ ଖାଇକରି ରେଡି ଫେଡି ହେଇକରି ବାହାରି ପଡ଼ଲି, ଦେଖିପାରୁଥିବ କାମ ତ ଖରି ହିଁ ବୁଲଛେ ପୁରା। ଦେଖିପାରୁଥିବ କେନ୍ତା ଭେସ୍‌ରେ ଯାଉଛେଁ ଭାବ, ମାନେ କାମ ଯାଉଛେ ना, रहना पड़ेगा मेरे आगे। ଭାବି ନାଇଁ ପାରେ। ଏ ପାର୍ଟି ଲୋକ ଏଇଠି ଧାନ ପୁରେଇବା ଲାଗି କହୁଛେ କି ମୁଇଁ କାମ ଯାଉଛେଁ। ଏ ଦେଖିପାରୁଥିବ ଧାନ ପୁରଥାନ୍। ତ ମୁଇଁ ତାକର କମ୍ପାନୀ ନି କାମ ଯାଉଛେଁ, ଅଲଗା ସେଇ ସ୍କୁଲକେ ଯାଉଛେଁ। ଇ ଦାଦାରେ! ମାନେ ଏତେ କୁହୁଡ଼ିରେ କାମ ଯିବାର ଇଚ୍ଛା ନାଇଁ ଲାଗେ। ମାନେ ଦେଖିପାରୁଥିବ ପୁରା ଏତେ କୁହୁଡ଼ି ଯେ, ଏନ୍ତା ଥଣ୍ଡା ଲାଗୁଛେ। ତ ଫାଇନାଲି ପହଞ୍ଚି ଗଲି, ଦେଖିପାରୁଥିବ କାମ ଜାଗାକେ। ଏଇଠି ଆମର ରଡ୍ ବନ୍ଧା ବନ୍ଧି କରି ଏଟା ଚାଲିଛି ଢଳେଇ କାମ। ଆଉ ଆମର ଆହୁରି ରେଜା ଯାଇଛନ୍, ସିମେଣ୍ଟ ଆଣି ଯାଇଛନ୍। ଏଟା ମିକ୍ସଚର ମେସିନ୍ ଦେଖିପାରୁଥିବ, ଏଟା ମନ କଲେ ଖରାପ ହେଇଯାଏ। ତ ଏଟା ହଷ୍ଟେଲ ବନୁଛି। ଆଉ ଏଇଟା ଆମର ମନ୍ଦିର। ତ ଏଇଲା କାମ କରମୁ। ତ ଏତିକି ରହୁଛେ। ଯଦି ଭିଡ଼ିଓଟା ଭଲ ଲାଗିଥିବା, ଲାଇକ୍, ସେୟାର, କମେଣ୍ଟ କରବ। ଆଉ ଫଲୋ ଟିକେ କରିଦେବ। ଭିଡ଼ିଓ ଆହୁରି ବନାଇଲେ ଖୁସି ଲାଗବା। ଟାକଲା ମୁନ୍ସି। ତ ଏଇଟା ମିକ୍ସଚର ମେସିନ୍ ବି ଚଲାଇବା। ତ ଧନ୍ୟବାଦ, ବାଏ ବାଏ।